ନମସ୍କାର, ଜୟ ଜଗନ୍ନାଥ। ଆପଣମାନଙ୍କୁ ସମସ୍ତଙ୍କୁ ବବିତା କୁକିଂ ଆଣ୍ଡ ବ୍ଲଗିଂ ଚ୍ୟାନେଲ୍କେ ସ୍ୱାଗତ କରୁଛେଁ। ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ଭଲରେ ଥିବେ। ତ ଦେଖୁନ୍, ଆଜି ଆମ୍ବ ଆଣିଛେଁ। ଆମ୍ବର ଗୋଟେ ରେସିପି ଆଜି କର୍ମା। ଆଉ କଞ୍ଚା ଆମ୍ବ ଏଇଟା, ଆଉ ଆମ୍ବର ଗୋଟେ କୁରିକିରି କୁରା ଆମ୍ବ ଆଚାର ଗୋଟେ ବନାମା, ସାଙ୍ଗେ ସାଙ୍ଗେ ହେଇଯିବା ଆଉ ଖାଇବାର୍ ଲାଗି ବି ବହୁତ ଟେଷ୍ଟି। ଆଉ ବର୍ଷେ ତକ୍ ରଖିଲେ ବି କିଛି କ୍ଷତି ନାଇଁ ହୁଏ, ଖରାପ ନାଇଁ ହୁଏ। ତ ଚାଲୁନ୍ ଫେର୍ ବନାମା କଞ୍ଚା ଆମ୍ବର କୁରା ଆମ୍ବ ଆଚାର। ଚାଲୁନ୍ ଫେର୍ ଦେଖମା ପ୍ରୋସେସ୍। ଦେଖୁନ୍, ମୁଇଁ ଚାରିଟା ଆମ୍ବ ନେଇଛେଁ। ଚାରିଟାରୁ ନିକେ ଦୁଇଟା କୁରା ଆମ୍ବ ଆଚାର ବନାମା ଆଉ ଦୁଇଟା ଖଟ୍ଟା ଆମ୍ବ ଆଚାର ବନାମା। ଚାଲୁନ୍ ଫେର୍ ଆମ୍ବକେ ମୁଇଁ କୁରି ନେସି। ତ ଏଇଟା ଦେଖୁନ୍, ଆମର୍ ବାଡ଼ିର ଆମ୍ବ ଏଇଟା, ଆମ୍ବକେ ମୁଇଁ ଚାଁଛି ନଉଛେଁ। ଏବେ ଦେଖୁନ୍, କଞ୍ଚା ଆମ୍ବ ସରି ଆସୁଛେ, ଆମ୍ବ ପାଚଲାଟା ବାହାରଲାନ ଏବେ। ତ ଭାବିଲି ମୁଇଁ ଟିକେ ଟିକେ ହେଲେ ବନେଇ ନେସି, କର୍ମି କର୍ମି ବୋଲିକିରି କରି ନାଇଁ ପାରୁଥିଲି। ତ ଏଇଟା ଆମ୍ବକେ ମୁଇଁ ଭଲ୍ ଭାବରେ ଚାଁଛି ନଉଛେଁ। ଚାଁଛିକିରି ଯେନ୍ କୁରସନ୍ କୁର୍ନିରେ, ସେଥିରେ ଦୁଇ ପ୍ରକାର ଥାଏସି କି ନାଇଁ, ଯେନ୍ ବଡ଼୍ ସାଇଜ୍ ଅଛେ, ବଡ଼୍ ବଡ଼୍ ଦାନା ହେଇକିରି ବାହାରବା, ସେ ସାଇଡ଼୍ରେ ମୁଇଁ ଏଇଟା ଆମ୍ବକେ କୁରିଦେଲି। ଆଉ ଆମ୍ବ ଏଇଟା ବହୁତ ସହଜରେ ହେଇଯାଇସି ଆର୍ ବହୁତ ଟେଷ୍ଟି ଲାଗ୍ସି। ବୁଢ଼ା ବୁଢ଼ୀ ସମସ୍ତେ ଖାଇପାରବେ। ଚଟନି ଲେଖେନ୍ ଏଇଟା ଚକୁଳି ସାଙ୍ଗରେ ଖାଇଲେ ବି ବହୁତ ବଢ଼ିଆ ଲାଗ୍ବା, ରୁଟି ସାଙ୍ଗରେ ଖାଇଲେ ବି ଭଲ୍ ଲାଗ୍ବା। ତ ଦେଖୁନ୍, ଆମ୍ବଟା ଟିକେ ହଲଦିଆ ହଲଦିଆ ହେଇଯାଇଥିଲା ନା, ଆଉ ଗୁଡ଼ ବି ଏଇଟା, ଗୁଡ଼କେ ବି କୁରଲା ଲେଖେନ୍ ଏଇଟା ଛୋଟ ଛୋଟ ପତଲା ପତଲା କରି କାଟି ଦଉଛେଁ। ଗ୍ରାଇଣ୍ଡରରେ ବି ଟିକେ ଗ୍ରାଇଣ୍ଡିଙ୍ଗ କରିଦେଲେ ବି ହେବା, ନାହେଲେ ଗୁଡ଼ ଆଉ ଆମ୍ବ ଭଲ୍ ଭାବରେ ମିଶିଯିବା ବୋଇଲେ ଜଲ୍ଦି ହେଇଯିବା। 5-10 ମିନିଟ୍ରେ ଆଚାର ପୁରା ରେଡ଼ି ହେଇଯାଇସି। ତ ଦେଖୁନ୍, ମିଶେଇଦେବି ତାକେ ଭଲ୍ ଭାବରେ ମୁଇଁ ଗୁଡ଼ ଆଉ ଆମ୍ବକେ, ଆଉ 5 ମିନିଟ୍ ଲାଗି ରଖିଦେବି ଲୁଣ ଦେଇକିରି। ତ ଗୁଡ଼ଟା ପାଣି ହେଇଯିବା। ଲୁଣ ଦେଇଦେଲେ ଆମ୍ବରୁ ବି ପାଣି ବାହାରି ପଡ଼ବା, ତ ବହୁତ ଜଲ୍ଦି ହେଇଯିବା। ତ 5 ମିନିଟ୍ ଲାଗି ତାକେ ଖାପିକି ରଖିଦେମା। 5 ମିନିଟ୍ ପରେ ତାକେ ଆମେ ଗ୍ୟାସ୍ରେ ବସାମା। ତ କଡ଼େଇ ମୁଇଁ ବସେଇଦେଲି ଗ୍ୟାସ୍ରେ। 1 ଚାମଚ ସୁରଷ ତେଲ ନେଇଛେଁ। ସୁରଷ ତେଲଟା ଆଚାର ଲାଗି ବହୁତ ବଢ଼ିଆ, ଭଲ୍ ବାସ୍ନା ଆଏସି। ଆଉ ତେଲ ଗରମ ହେଇଗଲା ପରେ 1 ଚାମଚ ପଞ୍ଚଫୁଟନ ପରଜି ଦେଲି। ଆଉ ଆମ୍ବର ଯେନ୍ ରଖିଥିଲି ଗୁଡ଼ ମିଶେଇକିରି, ସେଟାକେ ରୁକିଦେଲି। ଆପଣମାନେ ଯଦି ଚାହିଁବେ, ବିନା ତେଲରେ ଆମ୍ବ ଆଉ ଗୁଡ଼କେ, ଆମ୍ବ କୁରାକେ ଆଉ ଗୁଡ଼କେ ଯେନ୍ ରଖିଛୁ ମିଶେଇକିରି, ଡାଇରେକ୍ଟ ସେଟାକେ ଗ୍ୟାସ୍ରେ ବସେଇକିରି ଘାଣ୍ଟି ଦେଲେ ବି ହେବା। ବାକି ତେଲ ଟିକେ ପରଜି ଦେଲେ ଟିକେ ଭଲ୍ ବାସ୍ନା ଆଏସି। ତ ସେଥିରେ ମୁଇଁ ଲୁଣ ତ ଦେଇଥିଲି ଆଗରୁ, ଏବେ ବିଟ୍ ଲୁଣ ଟିକେ ଦେଇଦେଲି। ବିଟ୍ ଲୁଣ ଦେଲେ ଟିକେ ଭଲ୍ ବାସ୍ନା ଆଏସି। ତାରପରେ ଏଥିରେ ଆମେ ଏବେ ଦେଇଦେମା ହଳଦୀ ଆଉ କଲର୍ ଲାଗି, ଭଲ୍ କଲର୍ ଆସ୍ବା ବୋଲିକିରି କଶ୍ମୀରୀ ଲାଲ ଲଙ୍କା ଗୁଣ୍ଡ ଟିକେ ଆଉ ଲଙ୍କା ଗୁଣ୍ଡ ଟିକେ ସବୁ ଦେଇଦେମା। ଆଉ ଟିକେ ମତେ ଗୁଡ଼ଟା ବେଶ୍ କମ୍ ହେଲା ଲେଖେ ଲାଗ୍ଲା, ତ ମୁଇଁ ଏଥିରେ ଚିନି 2-3 ଚାମଚ ଦେଇ ଦଉଛେଁ। ତ ଏଇସବୁକେ ଦେଇକିରି ଆମେ ଏବେ ଭଲ୍ ଭାବରେ ଘାଣ୍ଟମା। ଏବେ ଆମେ ଏଥିରେ ଆଚାର ମସଲା ଦେଇଦେମା। ଆଚାର ମସଲା ମୁଇଁ ବନେଇଥିଲି, ତ ସେଟା ବଡ଼ ଚାମଚଟେ ଏଥିରେ ମୁଇଁ ଦେଇଦେଲି, ତ ବହୁତ ବଢ଼ିଆ ବାସ୍ନା ଆସୁଛେ। ଆଉ ଏବେ ଏଟାକେ ଭଲ୍ ଭାବରେ ମିଶେଇଦେମା। ଆଉ କଲର୍ ବି ଦେଖୁନ୍ କେତେ ସୁନ୍ଦର ଦିଶୁଛେ। ଆଚାର ପ୍ରାୟ ହେଇ ଆସ୍ଲାନ, ତ ବହୁତ ଜଲ୍ଦି ହେଇଯାଇସି ଆଉ ବହୁତ ଟେଷ୍ଟି। ଆପଣମାନେ ଥରେ ଏମିତି ବନେଇକିରି ଦେଖିବେ, ବହୁତ ସୁନ୍ଦର ଲାଗୁଛେ। ଏବେ ଦେଖୁନ୍, ରେଡ଼ି ହେଇଗଲା ଆମର୍ କୋରା ଆମ୍ବ ଆଚାର। ତ ଆପଣମାନେ ଥରେ ଏମିତି ବନେଇକିରି ଦେଖିବେ। ଥଣ୍ଡା ହେଇଗଲା ପରେ ଆହୁରି ବହଳିଆ ହେଇଯାଉଛେ। ତ ଏଟାକେ ଶୁଖା ଜାର୍ କି ଡବା ଯେନ୍ଥିରେ ବି ହଉ ଭରିକିରି ରଖିବେ। ବାହାରେ ରଖିଲେ ବି ବର୍ଷେ ତକ୍ ଖରାପ ନାଇଁ ହୁଏ। ତ ଦେଖୁନ୍, ତାରପରେ ଆମେ ବନାମା ଖଟା ଆମ୍ବ ଆଚାର। ଖଟା ଆମ୍ବ ଆଚାର ଲାଗି ମୁଇଁ ଦୁଇଟା ଆମ୍ବ ରଖିଛେ। ତ ସେଥିଲାଗି ପହେଲା ଆମେ ଅଧା କପ୍ ସୋରଷ ତେଲ ଏଇଟା ଗରମ କରିଦେଲି ମୁଇଁ, ଆଉ ଅଧା କପ୍ ରସୁଣ ଏଇଟା ଛଡ଼େଇକିରି ନେଇଛେ। ରସୁଣକେ ଟିକେ ଟିକେ ଛେଚି ନଉଛେ। ଆପଣମାନେ ଚାହିଁଲେ ରସୁଣ ଦେଇପାରବେ ଯଦି ପସନ୍ଦ କରସନ୍, ଯଦି ପସନ୍ଦ ନାଇଁ ବୋଇଲେ ରସୁଣକେ ସ୍କିପ୍ ବି କରିପାରବେ। ତ ଦେଲେ କିନ୍ତୁ ବହୁତ ବଢ଼ିଆ ଲାଗ୍ସି। ଆଉ ତେଲ ଗରମ ହେଇଗଲା ପରେ ସେଥିରେ ମୁଇଁ ଟିକେ ପଞ୍ଚଫୁଟଣ ଦେଇଦେଲି, ଆଉ 1 ଚାମଚ ହିଙ୍ଗୁ ଦେଇଦେଲି, ଆଉ ରସୁଣକେ ଆଉ ଶୁଖା ଲଙ୍କାକେ ପରଝିକିରି ଥଣ୍ଡା ହେବାକେ ଛାଡ଼ିଦେଲି। ତାରପରେ ଏଇଟା ଦେଖୁନ୍, ଆମ୍ବଟାକେ ମୁଇଁ କାଟି ନଉଛେ। ଏଇଟା ବି ଗୁଟେ ଆମ୍ବ ପୁରା କଞ୍ଚା ବାହାରଲା, ଗୁଟେ ଆମ୍ବ ଟିକେ ଟିକେ ହଳଦିଆ ହେଇଯାଇଥିଲା ନା, ତ ଆମ୍ବକେ ଏନ୍ତା ଚୁନ୍ ଚୁନ୍ କରି କାଟି ନଉଛେ ମୁଇଁ। ଆମ୍ବ ତେଲ ଥଣ୍ଡା ହେଇଗଲା ପରେ ଆମ୍ବକେ ଆମେ ସେଥିରେ ମିଶାମା। ତ ଆପଣମାନଙ୍କୁ କାହା କାହାକେ ଘରେ ଏନ୍ତି ସବୁ ଆଚାର ବନାବାକେ ଭଲ୍ ଲାଗ୍ସି, ମତେ କମେଣ୍ଟ କରିକି ଜଣାବେ। ମତେ ତ ବହୁତ ଭଲ୍ ଲାଗ୍ସି। କଞ୍ଚା ଆମ୍ବର ସିଜନ୍ ତ ସରି ଆସୁଛେ, ଏବେ ସବୁ ପାଚଲା ଆମ୍ବ ଆସ୍ବା, ହେଥିଲାଗି ମୁଇଁ ଟିକେ ଖଟା ଆଚାର ଟିକେ କରିବୁ କାଲି। ତ ଦେଖୁନ୍, ଛୋଟ ଛୋଟ କରି କାଟି ନେଇଛେ ଆମ୍ବକେ। ଆଉ ଏତିକି କିଛି ଖରାରେ ଶୁଖା ନାଇଁ ହୁଏ କି କିଛି ନାଇଁ, ହେନ୍ତିନ ତେଲ ସାଙ୍ଗରେ ସବୁ ମିଶେଇକିରି, ମସଲା ମିଶେଇକିରି ଆମେ ଡବାରେ ଭରିକି ରଖିପାରମା। ତ ତେଲ ବି ଏଇଟା ଥଣ୍ଡା ହେଇଯାଇଛେ, ତେଲରେ ମୁଇଁ ଏଇଟା ଲୁଣ ଦେଇଦେଲି। ଲୁଣ ଟିକେ ଅଧିକା ଦେବେ, ଏଇଟା ଯେହେତୁ ଲୁଣିଟା। ତାରପରେ ହଳଦୀ ଦେଇଦେଲି, ଶୁଖଲା ଲଙ୍କା ବି ଟିକେ ଦେଇଦେଲି, ଆଉ ଆଚାର ମସଲା ଏଥିରେ ବି 1 ଚାମଚ ଦେଇଦେଲି ମୁଇଁ। ଆଉ ଭଲ୍ ସୁନ୍ଦର କଲର୍ ଆସ୍ବା ବୋଲିକିରି କଶ୍ମୀରୀ ଲାଲ ଲଙ୍କା ଗୁଣ୍ଡ ଟିକେ ବି ଦେଇଦେଲି। ଆଉ ସବୁକେ ଭଲ୍ ଭାବରେ ମିକ୍ସ କରିଦେଇକିରି ଆମ୍ବକେ ବି ଏଥିରେ ଦେଇକିରି ଭଲ୍ ଭାବେ ମିଶେଇଦେମା। ଆଉ କିଛି ଦିଆ ନାଇଁ ପଡ଼େ। ଆଉ ରୁଟି ପରଟା ସାଙ୍ଗରେ ଖାଇବେ, ବହୁତ ବଢ଼ିଆ ଲାଗ୍ବା। ଆପଣମାନେ ଯଦି କେନ୍ ଆଡ଼େ ଯାଉଛନ୍ ବୋଇଲେ ସେ ନେଇ ବି ପାରବେ ଟ୍ରେନ୍ରେ, ତ ବହୁତ ବଢ଼ିଆ ଲାଗ୍ସି। ବହୁତ ସହଜରେ ହେଇଯାଇସି ଏଇଟା। ଦେଖୁନ୍, କେତେ ସୁନ୍ଦର ଦେଖାଯାଉଛେ। ଆଉ ରସୁଣ ଆଉ ସୋରିଷ ତେଲର ବାସ୍ନା ତ ପୁରା ବହୁତ ସୁନ୍ଦର ଲାଗ୍ସି ମତେ। ତ ଏଟାକେ ଏବେ ଆମେ କାଚ ଜାର୍ରେ ହେବା ବୋଲେ ରଖ୍ବେ ବୋଲେ ବହୁତ ବଢ଼ିଆ ସେ ରହିସି, ଏଇଟା ବାହାରେ ବି ରହେବା। ତ ଦେଖୁନ୍, ରେଡ଼ି ହେଇଗଲା ଆମର କଟା ଆମ୍ବ ଆଚାର। ଏଟାକେ ବି ଜାର୍ରେ ଭରିକିରି ଟିକେ ମଝିରେ ମଝିରେ ସେକ୍ କରିଦଉଥିବେ ଆଉ ଖରାରେ 2-4 ଦିନ ରଖିଦେବେ, ତ ବହୁତ ବଢ଼ିଆ ସେ ଗୋଟେ ବର୍ଷ ତକ୍ ଖରାପ ନାଇଁ ହୁଏ ଆଉ ଆପଣମାନେ ବର୍ଷ ସାରା ଏନ୍ଜୟ କରିପାରିବେ। ତ ଆପଣମାନଙ୍କୁ ଭିଡ଼ିଓଟା ଯଦି ଭଲ୍ ଲାଗଲା ବୋଲେ କମେଣ୍ଟଟେ କରବେ ଆଉ ଲାଇକ୍ଟେ କରିଦେବେ। ଚ୍ୟାନେଲ୍ରେ ନୂଆ ଅଛନ୍ ବୋଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଆଉ ଘଣ୍ଟି ବଟନ୍କେ ଦବାଇକିରି ଅଲ୍ ଅପସନ୍ରେ ସିଲେକ୍ଟ କରିଦେବେ, ଯାର୍ ଫଳରେ କି ମୁଇଁ ଯାହା ବି ଭିଡ଼ିଓ ଅପଲୋଡ଼ କରମି ଆପଣମାନଙ୍କୁ ନୋଟିଫିକେସନ୍ ମିଲିଯିବା। ତ ଏନ୍ତା ସବୁ ନୂଆ ନୂଆ ଭିଡ଼ିଓ ଫେର୍ ମୁଇଁ ଆଗକେ ନେଇକିରି ଆସ୍ମି। ତ ଆଉ ଗୋଟେ ଫେର୍ ଦେଖା ହମା ଗୋଟେ ନୂଆ ଭିଡ଼ିଓରେ, ସେତେବେଲେ ତକ୍ ରହୁଛେ। ନମସ୍କାର, ଜୟ ଜଗନ୍ନାଥ।